କେତେ ସାଇନିଂ ରେ ଜାନି ନାଇଁ ପାରନ୍ କି ଇଟା ଶାଢ଼ୀ କାଣା। ନାଇଁ, ଭିଡିଓ 1000 ଟଙ୍କା ପଡବା, ଦେଖୁନ୍ ପୁରା। ମନ୍ଦିର ଶାଢ଼ୀ ଦେଖୁନ୍ ଇଟା। ବହୁତ ରନିଂ। କଲର ଦେଖୁନ୍ ଅଛେ ଇଟା। ୟେଲୋ ଆଉ ଗୋଲ୍ଡେନ ମିକ୍ସ ଅଛେ। ଲାଗେ ମାଧୁରୀ ଦୀକ୍ଷିତ ପିନ୍ଧିଥିଲେ ଇଟା। ଇଟା କିଛି ନା, ମାନେ ଇଟା ବହୁତ ଚଲୁଥିଲା ଆଗ। ଦେଖୁନ୍। ବିହାଘରରେ। ହଁ, ପୁରା ଡିମାଣ୍ଡିଂ ଶାଢ଼ୀ ଟିଏ। ଆଉ ଇଟା ଗୁଟେ ବୋବା ବଡି ଶାଢ଼ୀ, ୟେଲୋ ରେ କାଏ ରହେବା। ଫେନ୍ସି ପାଟ କହେସନ୍। ତାର ମାନେ ବୁଝଲେ ବି ନାଇଁ ପନ୍। ଏଟା ଆମର ନୁ ଏଟା ଦାଣ୍ଡିଆ ବୋଧେ ଏଟା। ଦାଣ୍ଡିଆ ଶାଢ଼ୀ। ଦାଣ୍ଡିଆ ଶାଢ଼ୀ ଏଟା ନା? ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଆସିକିରି ପହଞ୍ଚିଛେ ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍ କେ। ଆଜି ଚିନ୍ମୟ ଭାଇ ଅଛନ୍। ନମସ୍କାର, ଜୟ ମା ସମଲେଇ। ଆଉ ଆଜି ଦେଖମା ଆମେ ଯେନ୍ଟା କି ନେକ୍ସଟ ଭିଡିଓରେ କହିଥିଲା କି କଷ୍ଟମର ଡିମାଣ୍ଡ ପୁରା କରମା, ପାଟ କଲେକ୍ସନ ମାନେ ଦେଖମା। ତ ଏଇଥର ପୁରା ଖାଲି ପାଟର କଲେକ୍ସନ ହିଁ ଦେଖମା। ଦେଖୁନ୍, ଏନେ ବହୁତ ସାରା ଦେଖମା, ଅରିଜିନାଲ ଦେଖମା। ଏନେ ରଖା ହେଇଛେ, ଦେଖୁନ୍, ପୁରା ପାଟ ମିକ୍ସ ଅଛେ, ପାଟ ଅଛେ, ତାପରେ ବୁଟି ପାଟ ଅଛେ, ଅରିଜିନାଲ ବି ଅଛେ ନା? ହଁ, ତ ଆଜି ଖାସ୍ ହେବା ଆମର ଯେନ୍ଟା ନବକୋଠି କୁହା ହେଇଥିଲା ନେକ୍ସଟ ଭିଡିଓରେ ଆସବା ବୋଲି, ନବକୋଠି ବହୁତ କଷ୍ଟମର ଡିମାଣ୍ଡ ଥିଲା, ଡିମାଣ୍ଡ ପୁରା ହେବା। ହଁ, ଆଜି ନବକୋଠି ଆସିଯାଇଛେ। ସ୍ପେଶାଲ ଆସିଯାଇଛେ। ଦେଖୁନ୍, ନବକୋଠି ସ୍ପେଶାଲ ଦେଖୁନ୍ ଇଟା। ଦେଖୁନ୍, ପହେଲା ତ ଆମେ ଯେନ୍ତା ଲୋ ରେଞ୍ଜ ରୁ ଷ୍ଟାର୍ଟ କରସୁଁ ହେନ୍ତି କରମା। ତାରପରେ ମିକ୍ସ ର ଦେଖେଇଦେମା ଲାଷ୍ଟ। ଦେଖୁନ୍, ଇଟା ପାଟଲି ଡିଜାଇନ ହେ। ବହୁତ କଷ୍ଟମର କନଫ୍ୟୁଜ ରହୁଛନ୍। ତାଙ୍କର ଦେଖୁନ୍, ଇଟା ପାଟଲି ପାଟ କାଣା ହେ ବୋଲି। ହଁ, ଇଟା ରହେସି ଆପଣଙ୍କର ବ୍ଲାଉଜ ପିସ୍। ହଁ। ଆଉ ଇଟା ଯେନ୍ଟା ରହେସି ନାଇଁ କେଁ, ଏନ୍ତା ଯେନ୍ ଡିଜାଇନ ଟା ରହେସି, ହଁ, ଇଟା ଆମର କୁଞ୍ଚ ରେ ପଡସି। ଦେଖୁନ୍, ଇଟା କୁଞ୍ଚ ରେ ପଡବା ଇଟା ଦେଖୁନ୍। ହେଲା। ଆଉ ବହୁତ କଷ୍ଟମର କନଫ୍ୟୁଜ ହଉଛନ୍। ପାଟଲି ପାଟ କାଣା, ସେମାନେ ଭାବୁଛନ୍ ପୁରା ବଡି ରେ ପ୍ରିଣ୍ଟ ଆଏସି, ଏନ୍ତି ପ୍ରିଣ୍ଟ ରହେବା। ଲେକିନ୍ ଏନ୍ତି ପ୍ରିଣ୍ଟ ନା ଆସେ। ହଁ। ତ ଭିଡିଓ କେ ଭଲସେ ଦେଖୁନ୍, ଇ ଡିଜାଇନ ମାନେ ଏନ୍ତେ ଟାଇପ ର ରହେସି। ଦେଖୁନ୍। ଆର୍ ଇଟା ଖାଲି ଇନୁ ଆମର ମାନେ ଖାଲି କାନ୍ଧେ ରହେବା ଖାଲି। ସୋଲ୍ଡର ରେ ପଡସି। ଖାଲି ସୋଲ୍ଡର ରେ ଖାଲି ରହେବା ଦେଖୁନ୍। ହେଲା। ହଁ। ତ ଇଟା କନଫ୍ୟୁଜ ନାଇଁ ହେବେ। ହଁ, ଇଟା ଫଟୋ ମାଗବେ, ଫଟୋ ଦେଇଦେମୁ। ଇଟାର ପ୍ରାଇସ୍ କେତେ ଆସବା ଚିନ୍ମୟ ଭାଇ? ଇଟା 4000 ଟଙ୍କା ପଡବା। ଦେଖୁନ୍, 4000 ଟଙ୍କା ପଡବା। ଇଟା ବି ସେମ୍ ପାଟଲି ହିଁ ହେ। ହଁ। ଦେଖୁନ୍। ଦେଖୁନ୍। ବଡି ବାନ୍ଧ ଯେନ୍ଟା ରହେସି, ଆମେ କହିଦେସୁଁ କି ଇଟା ବଡି ବାନ୍ଧ ଅଛେ। ଦେଖୁନ୍, ଇଟା ଆମର ଆସିଯିବା, ଗ୍ରୀନ ରେ ଆସିଯିବା, ଦେଖୁନ୍ ଇଟା। 4000 ଟଙ୍କା ମାତ୍ର। 4000 ଟଙ୍କା ଦେଖୁନ୍ ଇଟା। ଦେଖୁନ୍। ତାପରେ ଇଟା ଗୁଟେ ଆସିଯିବା ଦେଖୁନ୍। ଇଟା ବି ପାଟଲି ଆସବା। ଯେନ୍ତା ପହଲା ଦେଖା ହେଇଥିଲା ପହଲା ଶାଢୀ ହେନ୍ତି ରହେବା। ଇଟା ବି ମାତ୍ର 4000 ରେ ଆସିଯିବା। ଦେଖୁନ୍, ଇଟା ବି 4000 ରେ ଆସିଯିବା, ଦେଖୁନ୍ ଇଟା। ଇଟା ନବକୋଠି ଆସିଯିବା। ଆମର ପାଟଲି ଡିଜାଇନ ରେ। ପାଟଲି ଡିଜାଇନ ରେ ନବକୋଠି ଦେଖୁନ୍ ଇଟା ଅଛି। ପାଟଲି ଡିଜାଇନ ରେ ରହେବା ନବକୋଠି। ଗ୍ରୀନ କଲର ର ଆମର ଆଞ୍ଚଲ ଆସିଯିବା। ଦେଖୁନ୍। ଆଉ ସାମନାଟା ଟିକେ ଦେଖୁନ୍ ଏନ୍ତା ରହେବା। ଇଟା ବି 4000 ଟଙ୍କା ମାତ୍ର ପଡବା। 4000 ଟଙ୍କା ପଡବା, ଦେଖୁନ୍ କମ୍ ଇଟା ଗୁଟେ ବରାତି ଡିଜାଇନ ଦେଖୁନ୍। ଦେଖୁନ୍, ବରାତି ଡିଜାଇନ ଦେଖୁନ୍ ଇଟା ଗୁଟେ। ଇଟା ବି ସେମ୍ ପାଟଲି ହିଁ ହେ। ତ କନଫ୍ୟୁଜ ନାଇଁ ହେବେ, ପାଟଲି କାଣା ହେ ଦେଖିଲେ, ଜାନଲେ, ତ ଦେଖିକରି ଅର୍ଡର କରୁନ୍। ହଁ। କନଫ୍ୟୁଜ ହଉଛନ୍ ବହୁତ। ବହୁତ କନଫ୍ୟୁଜ ହଉଛନ୍ କି ମାନେ ପାଟଲି କାଣା ହେ, ଅରିଜିନାଲ କାଣା ହେ, ଆଉ ଆମର ମିକ୍ସ କାଣା ହେ। ବଡି ବାନ୍ଧଟା ଆମର ପୁରା ଆଏସି। ଆଉ ପାଟଲିଟା ଯେନ୍ଟା ରହେସି, ଆମର କାନିରେ ପଡସି। ଦେଖୁନ୍। କିଏ ଖାଲି। ଏଟା ଗୁଟେ ଆସିଯାଉଛେ ଦେଖୁନ୍। ସପ୍ଟା ଡିଜାଇନ ରେ ରହେବା। ସପ୍ଟା ଡିଜାଇନ ରେ ଏଟା। ଆଞ୍ଚଲ ରହେବା ଏଟା। ଦେଖୁନ୍। ଏଟା ଆସବା ତାର ପୁରା ବଡି ଆସବା। ଫୁଲ ବଡି ଆସିଯିବା ଦେଖୁନ୍। ଏଟା ଫୁଲ ବଡି ଆସବା। ହଁ। ଏଟା ପଡବା 6800 ଟଙ୍କା। ଦେଖୁନ୍, 6800 ଟଙ୍କା ପଡବା ଦେଖୁନ୍ ଏଟା। ତ ଏଟାର ପୁରା ବଡି ବାନ୍ଧ ଆସବା। ଦେଖୁନ୍, ଏଟା ବି ପୁରା ସପ୍ଟା ଡିଜାଇନ ର, ସପ୍ଟା ଡିଜାଇନ ଅଛି। ବଡି ବାନ୍ଧ ରହେବା। ପୁରା ଆସବା। ଦେଖୁନ୍। ଦେଖୁନ୍, ଆଞ୍ଚଲ ରହେବା। ହଁ। ଏଟା ଆସବା ବଡି। ମେରୁନ କଲର, ମେରୁନ କଲର ଅଛି ଏଟା। ମେରୁନ ଆଉ ବ୍ଲାକ୍ ରହେବା। ବ୍ଲାକ୍ ଅଛି, ହଁ। ଏଟା ପୁରା ବଡି ସାରା ପୁରା ସପ୍ଟା ଆସବା ଦେଖୁନ୍ ପୁରା। ଏଟା ପଡବା 7000 ଟଙ୍କା। ହଁ। ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍, ଡବଲ ଡିଜାଇନ ରେ। ଡବଲ କଲର ଅଛି। ସପ୍ଟା ଯେନ୍ଟା ଅଛି। ଏଟା ତାର ଆଞ୍ଚଲ ସାଇଡ ରହେବା। ବ୍ଲୁ କଲର ଆଞ୍ଚଲ ଆସିଯାଉଛି ଦେଖୁନ୍ ଏଥିରେ। ଏଟା ଆସବା ଆଉ ତାର ଫୁଲ ବଡି। ଦେଖୁନ୍, ଫୁଲ ବଡି ଦେଖୁନ୍। ସାଇନିଂ ରହେବା। ସାଇନିଂ ରହୁଛେ ଦେଖୁନ୍, ହଁ। ଏଟା ବି 7000 ରେ ଆସିଯିବା। ଦେଖୁନ୍, ଏଟା ବି 7000 ଟଙ୍କା ପଡବା ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ୟେଲୋ। ଏଟା ଗୁଟେ କଲର ଦେଖୁନ୍ ଅଛି ଏଟା। ୟେଲୋ ଆଉ ଗୋଲ୍ଡେନ ମିକ୍ସ ଅଛି ଦେଖୁନ୍। ହଁ। ଏଟା ଆଞ୍ଚଲ ରହେବା। ଆଉ ମେରୁନ କଲର ଆଞ୍ଚଲ ଆସିଯାଉଛି ଦେଖୁନ୍। ଏଟା ଆସବା। ଆଉ ସପ୍ଟାଟା ମେରୁନ କଲର ଅଛି ଆଉ ଆମର ଏଟା ବି 7000 ରେ ଆସିଯିବା। 7000 ଟଙ୍କା ପଡବା ଦେଖୁନ୍ ଏଟା। ଏଟା ଗୁଟେ ନୂଆ ଡିଜାଇନ ରେ ଆସବା ଦେଖୁନ୍। ଦେଖୁନ୍, ଏଟା ଗୁଟେ ନୂଆ ଡିଜାଇନ ଅଛି ଏଟା। ଡିଜାଇନ ଯେନ୍ଟା ଆମର ପଡସି ଯେନ୍ଟା। ଏଟାର ଆଞ୍ଚଲଟା ଏଟା ଦେଖୁନ୍, ବ୍ଲୁ କଲର ରେ ଆସବା। ହଁ। ଏଟା ଆସବା ତାର ତାର ଫୁଲ ବଡିଟା ଏନ୍ତି ଆସବା ଦେଖୁନ୍ ଏଟା। ଏଟା ବି 7000 ଟଙ୍କା ମାତ୍ର ପଡବା। ଦେଖୁନ୍, ଏଟା ବି 7000 ଟଙ୍କା ପଡବା ଦେଖୁନ୍ ଏଟା। ଏଟା ଗୁଟେ ରାମା ଗ୍ରୀନ ରେ ବ୍ଲୁ। ଇ କଲର ଆମର ବହୁତ ଡିମାଣ୍ଡ ହେ। ଦେଖୁନ୍, ଏଇ କଲର ପୁରା ଡିମାଣ୍ଡିଂ କଲର ଟିଏ ଦେଖୁନ୍ ଏଟା। ଏଟା ଆଞ୍ଚଲ ରହେବା। ବ୍ଲୁ କଲର ଆଞ୍ଚଲ ଆସିଯାଉଛେ। ଇଟା ଆସିଯିବା ତାର ଫୁଲ ବଡି। ଗ୍ରୀନ ଆଉ ଆମର ବ୍ଲୁ ରେ ଆମର ବଡି। 7000 ରେ ଆସିଯିବା। 7000 ଟଙ୍କା ପଡବା ଦେଖୁନ୍। ବହୁତ ବଢିଆ ଡିମାଣ୍ଡ କଲର ରେ। ଆଉ ଗୁଟେ ଡିଜାଇନ ଦେଖୁନ୍ ଇଟା। ସେମ୍ ଡିଜାଇନ ରହବା। ଖାଲି କଲର ଚେଞ୍ଜ ଅଛି ଖାଲି। ଇଟା ଆଁଚଲ ରହବା। ଇଟା ଆଉ ତାର ବଡିଟା ଦେଖୁନ୍ ଇଟା, ଏନ୍ତେ ଇଟା ବି 7000 ରେ ଆସିଯିବା। ଦେଖୁନ୍, 7000 ଟଙ୍କା ପଡବା ଦେଖୁନ୍ ଇଟା। ତାରପରେ ଇଟା ଗୁଟେ ଦେଖୁନ୍। ଦେଖୁନ୍ ଇଟା, ଇଟା ଗୁଟେ ଶାଢୀ ଦେଖୁନ୍ ଇଟା। ଦେଖୁନ୍, ପୁରା ଇଟା ବି ଏନ୍ତେ ପେରେ ପେରେ ରେ ଆସବା, ବଡ ବାନ୍ଧ। ଇଟା ବିହାଘରେ ବମକେ ଡିଜାଇନ ହେ। ବମକେ ଡିଜାଇନ। ହଁ। ଇଟା ବମକେ ଡିଜାଇନ କହେସନ୍। ତାର ମାନେ ଇଟା ବହୁତ ଚଲୁଥିଲା ଆଘ। ଦେଖୁନ୍। ବିହାଘରରେ। ହଁ। ଆଘର ଆଉ ଗୁଟେ କଲର ଆଏସି ଆମର, ୟେଲୋ ଅଛେ। ଯେଟା ଫିଲହାଲ ଆଭେଲେବଲ ନାଇନ, ଆସିଯିବା। ତ ନେକ୍ସଟ ଭିଡିଓରେ ଦେଖି ପାରମା ସେ ଜିନିଷଟା। ଇଟା ରେଟ୍ ପଡବା 6800 ଟଙ୍କା ମାତ୍ର। 6800 ଟଙ୍କା ପଡବା। ଇଟା ଆଘର କାଲିଆର ମାନେ ବି ଚାଲୁଥିଲା, ଏବେ ବି ଚାଲିଛେ। ଏବେ ବି ଟ୍ରେଣ୍ଡିଂ ରେ ଚାଲିଛେ। ହଁ। ଇଟା ଗୁଟେ ଦେଖୁନ୍। ଦେଖୁନ୍, ଇଟା ଗୁଟେ ଅଛେ ଇନେ। ଟେରାକୋଟାର। ହଁ, ପିଙ୍କ କଲର ଅଛେ ଦେଖୁନ୍ ଇଟା। ହଁ, ଆଁଚଲ ବ୍ଲୁ କଲର ଆସିଯିବା। ରାନୀ ଆଉ ବ୍ଲୁ ରେ। ରାନୀ ପିଙ୍କ। ଦେଖୁନ୍। ଇଟା ରେଟ୍ ପଡବା ମାତ୍ର 7800 ଟଙ୍କା ପଡବା। ଦେଖୁନ୍, 7800 ଟଙ୍କା ପଡବା। ଦେଖୁନ୍, ପାଟ ଦେଖୁନ୍, କେତେ କେତେ ଗର୍ଜିୟସ୍ ଲାଗୁଛେ ପୁରା, ସାଇନିଂ ବି ଅଛେ, ଦେଖୁନ୍, ପୁରା ଅଛେ। ଆଉ ଏଇଟା ଅଛେ ଗୋଟେ ଦେଖୁନ୍ ଗ୍ରୀନ କଲର ରେ ଏଇଟା। ତାର ଆଁଚଲ ବି ସାଇନିଂ ରହବା ପୁରା। ଆଉ ତାର ଇତାର ପୁରା ବଡି ବାନ୍ଧ ଆସବା। ଦେଖୁନ୍, ପୁରା ବଡି ବାନ୍ଧ ଆସବା। ତାର ପୁରା ବଡି ରେ ହିଁ ଇ କଲର ହିଁ ଆସବା। ଦେଖୁନ୍। ହେଲା? ଚିନ୍ମୟ ଭାଇ, ଆଡ୍ରେସ ଟିକେ ବତେଇଦେମା ଟିକେ। ଇଟା ବଡ ବଜାର, କୁଷ୍ଟାପଡା, ହଁ। ସମ୍ବଲପୁର, ନିୟର ସମଲେଇ ମନ୍ଦିର ରୋଡ। ଯେନ୍ଟା ଆମର ସମଲେଇ ମନ୍ଦିର ନୁ 200 ମିଟର, ତାର ମାନେ ବଡ ବଜାର ଆଡେ ଆଏସି। ଆଚ୍ଛା, ଆଉ ଯେନ୍ ମାନେ ଅର୍ଡର କରବା ଚାହେଁ, ଅର୍ଡର ପ୍ରୋସିଜର ଟିକେ ବତେଇଦେମା ଟିକେ। ଅର୍ଡରଟା ଦେଖୁନ୍, ଆମର ଯେନ୍ତା ହେଲା କି ଅନଲାଇନ କରି ପାରବେ। ଯେନ୍ଟା ବି ଭଲ୍ ଲାଗବା, ଆପଣ ସ୍କ୍ରିନଶଟ ମାରିକରି ପଠାବେ, ଆମର ହ୍ୱାଟ୍ସଆପ୍ ନମ୍ବର ଶୋ ହଉଛି, ସେ ନମ୍ବରରେ ମେସେଜ କରବେ। ଆଉ ଆମକୁ ପଚରାବେ ଷ୍ଟକ୍ ଅଛେ କି ନି, ଆମେ ଓକେ କହିଲେ ଆପଣ ପେମେଣ୍ଟ କରବେ, ଆଡ୍ରେସ ଡିଟେଲ ଦେବେ, ହେ ଆଡ୍ରେସ ରେ କୋରିୟର ରେ ଯିବା, ପୋଷ୍ଟାଲ ରେ ନାଇଁ, କୋରିୟର ରେ। କୋରିୟର ରେ ଯିବା। ତ ଡରବାର କିଛି ନାଇଁନ, ଆମର ଇ ମାର୍କେଟ ରେ 2.5 ବରଷ ହେଇଗଲାନ। ହେଲା, ଡରବାର କିଛି ନାଇଁନ। ଇଟାର ରେଟ୍ ପଡବା ଦେଖୁନ୍। 8500 ଟଙ୍କା। 8500 ଟଙ୍କା ପଡବା, ଦେଖୁନ୍ ଇ ପ୍ରାଇସ୍ ଦେଖୁନ୍ ଇଟା। ତାପରେ ଏଇଟା ଗୋଟେ ଆସିଯାଉଛି ଦେଖୁନ୍, ମଠା କଲର ଟିକେ ଆସୁଛି ବୋଧେ। ଆମର ମେହେନ୍ଦି ଆଉ ରେଡ୍ ର କମ୍ବିନେସନ। ସାଇନିଂ ରହବା ପୁରା। ଏଇଟା କେତେ ପଡବା ଏଇଟା? ସେମ୍ ରେଟ୍ ପଡବା, 8500। 8500 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ ଡିଜାଇନ। ବ୍ଲୁ କଲର ରେ ଅଛେ ଦେଖୁନ୍ ଏଇଟା। ମାନେ ବ୍ଲୁ କେ ନାଇଁ ଯେ କି ଆମର କପର ସଲଫେଟ କେ ନାଇଁ ଯେ, ପୁରା ଡବଲ କଲର ଆସବା। ହଁ, ଆଞ୍ଚଲ ଆସବା ବ୍ଲୁ କଲର। ଆଉ ଏଇଟା ତାର ବଡି ଆସବା ଦେଖୁନ୍। 8500 ଟଙ୍କା ପଡବା ଦେଖୁନ୍। ଏଇଟା ଗୋଟେ ପିଙ୍କ ରେ ଆସିଛି। ଦେଖୁନ୍, ପିଙ୍କ ରେ ଆସବା ଏଇଟା। ଏଇଟା ବି ପୁରା ବଡି ବାନ୍ଧ ଆସବା। ପୁରା ବଡି ପୁରା ହେନ୍ତି ରହବା। ଦେଖୁନ୍। ଏଇଟା ବି 8500 ଟଙ୍କା ପଡବା। ଦେଖୁନ୍, ପୁରା ଟୋଟାଲ ବଡି ଏଇଟା ରହବା। ବାନ୍ଧ ଆସବା ଦେଖୁନ୍ ପୁରା। 8500 ଟଙ୍କା ପଡବା ଦେଖୁନ୍। ଏଇଟା ଗୋଟେ କଫି ରେ ଅଛେ ଦେଖୁନ୍। ବୋଇତ ଟାଇପ ର ଡିଜାଇନ ଅଛି। କଫି ରେ ଅଛେ ଏଇଟା। ହଁ। ଏଇଟା ବ୍ଲାକ୍ ନାଇଁ ଭାବେ, ଏଇଟା କଫି ଏଇଟା। ଡାର୍କ କଫି ହେ ପୁରା। ଏଇଟା ବି ପୁରା ବଡି ବାନ୍ଧ ଆସବା। ଦେଖୁନ୍, ଏଇଟା ବଡି ପୁରା ବାନ୍ଧ ଆସବା ପୁରା ଏଇଟା। ଯେନ୍ତା ଅଛି ପ୍ରିଣ୍ଟ ସାମନାରେ, ଏନ୍ତି ପୁରା ଟୋଟାଲ ଆସବା। ତାର ରେଟ୍ ବି 8500 ଟଙ୍କା ପଡବା। 8500 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ ବଡ ଡିଜାଇନ ଦେଖୁନ୍। ବ୍ଲୁ ଆଉ ମେରୁନ ରେ। ପୁରା ଗର୍ଜିୟସ୍ ଲାଗବା। ମାନେ ଶାଢୀ ପିନ୍ଧଲେ ତାର ଲୁକ୍ ଟା, ଆକ୍ଚୁଆଲ ଲୁକ୍ ଟା ଜଣା ପଡେ। ହଁ। ଆପଣ ଭିଡିଓ କି ଫଟୋ ରେ ଆପଣ ଭଲସେ ଜାନି ନାଇଁ ପାରନ୍। ହଁ। ଲେକିନ ଶାଢୀଟା ପିନ୍ଧଲା ପରେ ତାର ଅରିଜିନାଲ ଲୁକ୍ ଟା କେନ୍ତା ଜଣା ପଡସି। ଏଇଟା କେତେ ପଡବା ଏଇଟା ଚିହ୍ନ ଏଇଟା? ଏଇଟା ବି ସେମ୍ 8500। 8500 ଟଙ୍କା ପଡବା ଦେଖୁନ୍ ଏଇଟା ଶାଢୀ ଦେଖୁନ୍। ପର୍ପଲ ରେ ମେରୁନ ଦେଖୁନ୍। ପୁରା ୟୁନିକ୍ ଅଛେ ଆଉ ପୁରା ସାଇନିଂ ବି ଅଛେ। ଦେଖୁନ୍, ଆଞ୍ଚଲଟା ଏନ୍ତେ ଆସବା ଏଇଟା। ଆଉ ତାର ବଡିଟା ଦେଖୁନ୍। ଏଇଟା ବି ସେମ୍ 8500 ଟଙ୍କା ପଡବା। 8500 ଟଙ୍କା ପଡବା ଦେଖୁନ୍ ପୁରା। ତାରପରେ ଏଇଟା ଗୋଟେ ଦେଖୁନ୍, ରେଡ୍ ରେ। ପୁରା ରେଡ୍ ରେ ଦେଖୁନ୍ ପୁରା। ମାନେ ବିହାଘର ଲାଗି ଦେବା ଲାଗି ବଢିଆ ଅଛେ ଏଇଟା। ଦୁଲହନ ଶାଢୀ ବି ଆରାମ ସେ କହିପାରବେ। ଏଟାର ଆସିଯିବା ଏଟା ଆଞ୍ଚଲଟା, ତାର ବଡିଟା ଏନ୍ତେ ଆସବା। 8500 ପଡବା। 8500 ଟଙ୍କା ପଡବା ଦେଖୁନ୍ ଏଟା। ଏଇଟା ଗୋଟେ ପିଙ୍କ ରେ ଆସିଗଲା। ଏଇଟା ବି ବିହାଘରରେ ତାର ମାନେ ପିନ୍ଧିଲେ ଭଲ ଲାଗବା। ଦେଖୁନ୍, ପିଙ୍କ ରେ ଶାଢୀ ଅଛେ ଏଇଟା। 8500 ଟଙ୍କା। ବ୍ଲୁ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍ ଏନେ। ମାଛ ଧଡ଼ି ରହେବା। 8500 ଟଙ୍କା। 8500 ଟଙ୍କା ପଡବା, ଦେଖୁନ୍। ଏଇଟା ଗୁଟେ ଦେଖୁନ୍, ସାଇନିଂ କଲର ରେ ପୁରା। ରାନୀ ଆଉ ରାମା ଗ୍ରୀନ। ମଲ୍ଟି ଅଛେ ପୁରା। ମଲ୍ଟି କଲର ପୁରା। କେତେ ଆପଣ ସାଇନିଂ ରେ ଜାନି ନାଇଁ ପାରନ୍ କି ଇଟା ଶାଢୀ କାଣା ଏ। ନାଇଁ, ଭିଡିଓରେ ଜଣା ପଡୁଛେ, ଟିକେ ସାଇନିଂ ଜଣା ପଡୁଛେ। ଭିଡିଓ ଯେତ୍କି ଜଣା ପଡୁଛେ, ତାର ନୁ ଆସିକି ନେଲେ କିନି ବେଶୀ ସାଇନିଂ ମତେ ଜଣା ପଡବା। ତାର ମାନେ ଘରକେ ଆସିଲେ ବି ଆପଣ କନଫ୍ୟୁଜ, ପ୍ରିଣ୍ଟ କାଣା ହେଇଛି। ହଁ। ବହୁତ ସାଇନିଂ ଅଛି। ଏଇଟା ବି 8.5 ରେ ଆସିଯିବା। 8.5 ରେ ଆସିଯିବା, ଦେଖୁନ୍ ଏଇଟା ବି। ଏଇଟା ଗୋଟେ ପିଙ୍କ ରେ ଆଉ ଗୋଟେ ଆସିଗଲା। ଦେଖୁନ୍, ଏଇଟା ଗୋଟେ ପିଙ୍କ ରେ ଆସବା ଏଇଟା। ଚକ୍ର ଡିଜାଇନ ର। ଦେଖୁନ୍। ଯାହାକେ ସେମ୍ ରେଟ୍ ରହବା, 8500 ଟଙ୍କା। ଯାହାକେ ଯେନ୍ଟା ଚଏସ୍ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରୁନ୍। ଆର୍ ତାର ଗୋଟେ ମେହେନ୍ଦୀରେ ଆସବା ଦେଖୁନ୍। ମେହେନ୍ଦୀରେ ଆସବା ଦେଖୁନ୍। କୋଣାର୍କ ପ୍ୟାଟର୍ନ। ସେମ୍ 8500 ଟଙ୍କା। ଦେଖୁନ୍, 8500 ଟଙ୍କା ପଡବା, ଦେଖୁନ୍ ପୁରା। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ଗୁଟେ ନୂଆ ଆସିଛେ। ଡବଲ ସାଇନିଂ କଲର ରହେବା। ଇତାର ଆମେ ଅରିଜିନାଲ ପାଟ ବି ଦେଖେଇଦେମା, ହାଫ ଟିସୁ ବି ଦେଖେଇଦେମା ଇତାର। ଯେତ୍କି ବି ଶାଢୀ ଦେଖାଲୁ ଦେଖୁନ୍, ମାନେ ପୁରା ସାଇନିଂ ରେ ସବୁ ଅଛେ ଦେଖୁନ୍ ପୁରା। ଇଟା ପୁରା ପାଟ ମୁହଁ ବାଗି ରହେବା। ହେଲା, ପାଟ ମୁହଁ ରହେବା ପୁରା। ତାର ମାନେ ଅରିଜିନାଲ ପାଟ ବାଗିର ବି ଲାଗବା। ଆପଣ ଦିନ ବେଲେ, ରାତ ବେଲେ ତ ସାଇନିଂ ମାନେ ଲାଇଟ୍ ରେ ସାଇନିଂ ମାରବା, ଦିନ ବେଲେ ବି ପିନ୍ଧବେ ବେଲେ ଇନେ ସାଇନିଂ ପୁରା ମାରବା ଇନେ ପୁରା। ଇତାର ରେଟ୍ ରହେବା ମାତ୍ର 9200 ଟଙ୍କା ରହେବା। ଦେଖୁନ୍, 9200 ଟଙ୍କା ପଡବା। ଦେଖୁନ୍, ପାଟ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ପୁରା। ଇଟା ଗୁଟେ ସପ୍ଟା ଡିଜାଇନ ରେ ଆସିଗଲା। ଆଞ୍ଚଲ ଦେଖୁନ୍। ଦେଖୁନ୍, ଆଞ୍ଚଲ ଆସିଯାଉଛେ, ଦେଖୁନ୍, ଏନେ କଫି କଲର ର। ଇଟା ଗୁଟେ। ତାର ବଡିଟା ଦେଖୁନ୍ କେନ୍ତା ଆସବା। 8800 ଟଙ୍କା ପଡବା। 8800 ଟଙ୍କା ପଡବା, ଦେଖୁନ୍ ଏନେ। ଆଉ ଗୁଟେ ଶାଢୀ ଦେଖମା ଏନେ, ଦେଖୁନ୍ ଏନେ। ଡବଲ ବର୍ଡର ରେ। ଡବଲ ବର୍ଡର ଦେଖୁନ୍ ଏଟା ଅଛେ। ଦେଖୁନ୍। ଆମର ଏଟା ଆସିଯିବା, ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଏଟା ଆସବା ତାର ଫୁଲ ବଡି। ବଡି ଦେଖୁନ୍ ଏନ୍ତେ ଆସବା ଦେଖୁନ୍। ପୁରା ବଡି ଆସବା। ହେଲା, ବ୍ଲାଉଜ ପିସ୍ ବି ପୁରା ସାଇନିଂ ରହବା। ପର୍ପଲ ରେ ଆସୁଛେ ନା ଏଟା? ଆଉ ଇତାର ରେଟ୍ ପଡବା 9000 ଟଙ୍କା। 9000 ଟଙ୍କା ପଡବା ଦେଖୁନ୍ ଏଟା। ଇହାଦେ ଯେତେ ବି ଦେଖମା, ସବୁ ସାଇନିଂ କଲେକ୍ସନ ମାନେ ଦେଖମା। ଡବଲ ବର୍ଡର। ଡବଲ ବର୍ଡର ଅଛେ ଦେଖୁନ୍ ଏଟା। ଗମଲା ଡିଜାଇନ ରେ ଅଛେ। ଘରକେ ଆସୁନ୍, ପୁରା ବାଛି ବାଛି ନେଇକରି ଯିବେ ପୁରା। ଦେଖୁନ୍। ଆମର ଆଉ ବି ଅଛେ, ଇଟା ଖାଲି ଜଷ୍ଟ ନର୍ମାଲ ଦେଖଉଛୁ। ଇଟା ବି ସେମ୍ ରେଟ୍ ପଡବା। ହଁ। ଆଉ ଥରେ ରେଟ୍ କହିଦେମା ଟିକେ, ଏଟାର। 9000 ଟଙ୍କା ପଡବା। 9000 ଟଙ୍କା ପଡବା ଦେଖୁନ୍। ତାର ବାଦ ନୂଆ ନୂଆ କଲେକ୍ସନ ମାନେ ବି ଆଇଛେ, ଆସୁନ୍ ଦେଖବେ ଘରକେ। ଆଉ ଯେନ୍ ମାନେ ଦୂରେ ରହୁଛନ୍ ତ ତାଙ୍କର ଲାଗି ଭିଡିଓ ଖାସ୍ ବନା ହଉଛେ। ହଁ। ହେଲା। Green colour. ଫଟୋ ମାନେ ଇହାଦେ କାଣା ଭିଡ ରହୁଛେ ବୋଲେ ଦେଇ ନାଇଁ ହେବାର। ବୋଲେ ହେଥିର୍ ଲାଗି ଭିଡିଓ ମାଧ୍ୟମରେ ସବକୁ ଛାଡି ଦଉଛୁ। ଛାଡି ଦଉଛୁ। ଏଟା ବି ସେମ୍ 9000 ପଡବା। ଦେଖୁନ୍, ଏଟା ବି 9000 ଟଙ୍କା ପଡବା ଏଟା। ଏଟା ଗୁଟେ ରାମା ଗ୍ରୀନ ରେ ପର୍ପଲ ଟାଇପ ର ଦେଖୁନ୍। ଦେଖୁନ୍। ପୁରା ୟୁନିକ୍ ୟୁନିକ୍ କଲେକ୍ସନ ମାନେ ଅଛେ। ଏଟା ଆସିଯାଉଛେ ଆଞ୍ଚଲ ଦେଖିଯାଉଛୁ। ଆଉ ଏଟା ତାର ବଡି ଦେଖୁନ୍ ଏଟା। 9000 ଟଙ୍କା। ଏଟା ବି 9000 ଟଙ୍କା ପଡବା ଦେଖୁନ୍ ଏଟା। ଏଟା ଗୁଟେ ସାଇନିଂ କଲେକ୍ସନ। ପୁରା ଗର୍ଜିୟସ୍ ଗର୍ଜିୟସ୍ କଲେକ୍ସନ ଅଛେ। ଆପଣ ପୁରା ଦେଖିଲେ ଲୁଭେଇ ଯିବେ ପୁରା। ପୁରା ଏକ୍ସକ୍ଲୁସିଭ ଶାଢୀ ଗୁଡାକ ଅଛେ ଦେଖୁନ୍ ପୁରା। ପୁରା ଲାଷ୍ଟ ତକ୍ ବନି ରହୁନ୍, ଭିଡିଓ କେ ଦେଖୁନ୍। ଆହୁରି ବହୁତ ଜିନିଷ ଦେଖା ଆଉ ବି ବହୁତ ବଢିଆ ବଢିଆ କଲେକ୍ସନ ମାନେ ଦେଖା ହେବା। ଏହା ତ ମେନ୍ ଜିନିଷ ନୁହେଁ ଦେଖା ହୁଏ। ହଁ। ଯେନ୍ଟା ଆମର ମାନେ ଭିଡିଓର ମ୍ୟାଡମ ପିନ୍ଧିଥିଲେ, ହଁ। ସେ ଜିନିଷଟା ନୁହେଁ ଦେଖା ହୁଏ, ଦେଖା ହେବା ଭିଡିଓରେ। ହଁ। ତ ଭିଡିଓରେ ପ୍ଲିଜ ବନି କରି ରହୁନ୍ ଯେ ଜାନି ପାରବେ। ହଁ। କଲେକ୍ସନ କାଣା ଅଛି। ସେ ଶାଢୀ ତ ପୁରା ଡିମାଣ୍ଡିଂ ପୁରା ହେ ପୁରା। ହଁ, ଫୁଲ ଡିମାଣ୍ଡିଂ। ଦେଖୁନ୍, ଏଟା ବି ପୁରା ସାଇନିଂ କଲେକ୍ସନ ଆସବା। ଏଟା ବି ସାଇନିଂ କଲେକ୍ସନ ରେ ଅଛେ ଏଟା। ଆଁଚଲ ବି ତାର ମାନେ କିଏ କହି ନାଇଁ ପାରନ୍ କି ମିକ୍ସ ପାଟ ଆଏ ବୋଲି। ହେନ୍ତା ଲାଗୁଥିବା ପୁରା। ଦେଖୁନ୍। ମାନେ ଯେ କହବା କି ଏଟା ଅରିଜିନାଲ ପାଟ ଗୋଟେ ପିନ୍ଧିଛେ ବୋଲି। ହଁ, 9000 ଟଙ୍କା ପଡବା। 9000 ଟଙ୍କା ପଡବା ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ। ତାପରେ ଏଇଟା ଆଉ ଗୋଟେ ଶାଢୀ ଦେଖୁନ୍, ଏଇନା ଅଛେ। ମେହେନ୍ଦି କଲର ରେ ଅଛେ ଏଇଟା। ମେରୁନ୍ କଲର ଆଁଚଲ ଆସିଯାଉଛେ। ଏଟା 8800 ଟଙ୍କା ପଡବା। 8800 ଟଙ୍କା ପଡବା ଦେଖୁନ୍ ଏଇଟା। ଏଟା ଗୁଟେ ଦେଖୁନ୍। ଅରେଞ୍ଜ କଲର ଅଛେ ଦେଖୁନ୍ ଏଇଟା। ଆମର ବଡିଟା ଅଛେ ଏଇଟା। ଏଟା ଆଁଚଲ ଆସିଯାଉଛେ ଦେଖୁନ୍ ଏଇଟା। ଏଟା ପୁରା ବଡି ଆସବା। ଏଟା ବି 9000 ଟଙ୍କା ପଡବା। 9000 ଟଙ୍କା ପଡବା। ଏଟା ଗୁଟେ ସାଇନିଂ କଲେକ୍ସନ ଦେଖୁନ୍। ପୁରା କେନ୍ତା କାମ ହେଇଛେ ଦେଖୁନ୍। ପିଙ୍କ କଲର ରେ ଅଛେ ଦେଖୁନ୍। ରାନୀରେ ବ୍ଲୁ। ଗର୍ଜିୟସ୍ ଲାଗବା ପୁରା। ଆଉ ଇତାର ଯେନ୍ ଭିତରେ ଯେନ୍ କାମ ମାନେ ହେଇଛେ ନା, ତାର ଲାଗି ଆଉ ସାଇନିଂ ଲାଗୁଛେ, ବହୁତ ବଢିଆ ଲାଗବା। କେନ୍ତା କାମ ହେଇଛେ, ପାଖୁ ଦେଖେଉଛେ, ଦେଖୁନ୍ କେନ୍ତା କାମ ହେଇଛେ ପୁରା ଏଇଟା। ଏଟା ବି 9000 ରେ ଆସିଯିବା। ତାରପରେ ଆଉ ଗୁଟେ ଆସିଗଲା ଆମର ଫେମସ ଶାଢୀ ଏଇଟା, କୋଣାର୍କ। କୋଣାର୍କ ଦେଖୁନ୍। କୋଣାର୍କ ମନ୍ଦିର ଶାଢୀ ଦେଖୁନ୍ ଏଇଟା। ବହୁତ ରନିଂ ହେସି ଆମର ଏଇଟା। ବହୁତ ରନିଂ ସେଲ୍। ଏଇଟା ଆଞ୍ଚଲ ଆସିଯାଉଛେ ଏଇଟା। ଆଉ ଏଇଟା ତାର ବଡି ଆସବା ଦେଖୁନ୍ ଏନ୍ତେ। ଏଇଟା 9500 ଟଙ୍କା। 9500 ଟଙ୍କା ପଡବା ଦେଖୁନ୍। ପାଖକୁ ତାର ବାଦ ଆସିଗଲା ଆମର ନବକୋଠି। ନବକୋଠି। ଯେନ୍ଟା କି ମାଧୁରୀ ଦୀକ୍ଷିତ ପିନ୍ଧିଥିଲେ ଏଇଟା। ଏଇଟା କିଛି ନା ହେଲେ ବି ଦୁଇ ପିସ୍ ଅଛି ଆମର ନୁ। ତ ଜଲଦି ଜଲଦି ଅର୍ଡର କରୁନ୍। ଆଉ ଯେ ଫାର୍ଷ୍ଟ ସେକେଣ୍ଡ ଅର୍ଡର କରବେ ତାଙ୍କୁ ହିଁ ମିଲି ପାରବା। ତିନ୍ ନମ୍ବର ଲୋକକୁ ନାଇଁ ମିଲି ନାଇଁ ମିଲି ପାରେ। ଗୋଟେ ସିଙ୍ଗଲ ପିସ୍ ହିଁ ଅଛି। ତାଙ୍କର ଲାଗି ହପ୍ତାଟେ 1.5 ହପ୍ତା ତାର ମାନେ ଯୁଗବାର କେ ପଡବା ବନାବାର ଲାଗି। ଏଇଟା ପଡବା, ହଁ, 9300 ଟଙ୍କା। 9300 ଟଙ୍କା ପଡବା। ଇ ଶାଢୀଟା ପୁରା ଡିମାଣ୍ଡିଂ ଶାଢୀଟିଏ। ଆଉ ଏଇଟା ଗୋଟେ ବବା ବୁଢୀ ଶାଢୀ। ହଁ। ବୁଢା ବୁଢୀ ଯେନ୍ଟା କଥା। ହଁ। ବହୁତ ଡିମାଣ୍ଡ ଏଇଟା ବି ଆମର। ଦେଖୁନ୍। ସମ୍ବଲପୁରୀ କଲଚର ର ଗୁଟେ ଏଇଟା ଟ୍ରେଡିଶନାଲ ଶାଢୀଟେ ଏଇଟା ଦେଖୁନ୍। ଟ୍ରେଡିଶନାଲ ଶାଢୀଟେ। ଏଇଟା ବି ଆସିଯିବା 9500 ରେ। 9500 ରେ ଦେଖୁନ୍, ଏଇଟା ଆସିଯିବା ଏଇଟା। ଏଇଟା ତ ଜାନିଛନ୍। ଇ ଶାଢୀ ଦେଖେଇଛୁ ଆମେ ହସ୍ତ ମୁଦ୍ରା ଭିଡିଓ ରେ। ମାନେ ସବୁ ମାନେ ଆମର ଯେନ୍ ମୁଦ୍ରା ମାନେ ଅଛି, ସବୁ ମୁଦ୍ରା ମାନେ ଏଇନେ ରଖା ହେଇ ଅଛନ୍ ଏଇନେ ନର୍ତ୍ତକୀ ମାନେ। ପାଟରେ ହାଫ ଟିସୁ ରହବା। ଦେଖୁନ୍, ଇନେ ହାଫ ଟିସୁ ର ଆଞ୍ଚଲ ଆସିଯାଉଛେ ଇନେ। ମିକ୍ସ ପାଟରେ ହାଫ ଟିସୁ। ତ ଇତାର ରେଟ୍ ପଡବା 11,500 ଟଙ୍କା ମାତ୍ର। ଦେଖୁନ୍, 11,500 ଟଙ୍କା ପଡବା। ଦେଖୁନ୍ ପୁରା ସବୁ ମୁଦ୍ରା ମାନେ ଇନେ ପୁରା ଦେଖିଲେ, ଏଟା ଗୁଟେ ପିସ୍ ଦେଖେଇଥିଲି, ଆଉ ଗୁଟେ ପିସ୍ ଅଛି ଏଇଟା। ଦେଖୁନ୍। ଆରାମ ସେ ଫାର୍ଷ୍ଟ ସେକେଣ୍ଡ ଯିଏ ଅର୍ଡର କରବେ ଆରାମ ସେ ପାଇଯିବେ। ନେ, ପାଇଯିବେ ଦେଖୁନ୍। ହଁ। ଯୋଡ଼େ ପିସ୍ ଅଛି ଏଇଟା। ହଁ, ତାରପରେ ଦେଖମା ଅରିଜିନାଲ ରେ। ଅରିଜିନାଲ ରେ ଦେଖମା। ଦେଖୁନ୍। ଫାର୍ଷ୍ଟ ତ ଦେଖେଇଦେମି ମୁଇଁ ଆପଣଙ୍କୁ ହାଫ ଟିସୁ ରେ। ହଁ। ମିନି ବୁଟି। ମିନି ବୁଟି ଦେଖୁନ୍ ଅଛେ। ରେଡ୍ ଆଞ୍ଚଲ ରହବା ହାଫ ଟିସୁ ରେ। ଏଟା ଆସବା ତାର ଫୁଲ ବଡି ଦେଖୁନ୍ ଏନ୍ତେ ଆସବା। ତାର ରେଟ୍ ପଡବା 12,500 ଟଙ୍କା। 12,500 ଟଙ୍କା ପଡବା। ଦେଖୁନ୍, ମିନି ବୁଟି ଅରିଜିନାଲ ରେ ଅଛେ ଏଇଟା। ଏଟା ତାର କଲର ହେ ଦେଖୁନ୍। ବ୍ଲୁ କଲର ରେ ଅଛେ ଗୁଟେ ଦେଖୁନ୍ ଏନେ। ସ୍କାଏ ରେ ରାନୀ ରହବା ଦେଖୁନ୍। ପୁରା ସାଇନିଂ ଆଞ୍ଚଲ ରହବା। ପିଙ୍କ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍। ଆଉ ପୁରା ରୟାଲ ଲାଗୁଛେ ପୁରା ଦେଖୁନ୍। ପୁରା ରୟାଲ ଲୁକ୍ ଦେବା। ମାନେ ପିନ୍ଧଲେ ପୁରା ମାନେ ଇତାର ଗୁଟେ ହ୍ୱାଇଟ ରେଡ୍ ଅଛେ, ଯେନ୍ଟା ଆମର ପୂଜା ପାଠ ରେ ବି ଆପଣ ମାନେ ପିନ୍ଧି ପିନ୍ଧି ପାରବେ ଏଇଟା। ତ ଏଇଟା ଡିମାଣ୍ଡ ଅଛେ, ବୋଇଲେ ନେଇ ପାରବେ, କିଛି ଅସୁବିଧା ନାଇଁ। ହ୍ୱାଇଟ ଟା ବୋଲି ଖୁଲି କରି ଦେଖେଇ ନାଇଁ ପାରବା। ଖାଲି ପାଖକେ ଆନି ଆସବା, ଦେଖେଇ ଦେମା ଟିକେ। ଦେଖୁନ୍, ମୁଇଁ ପାଖେ ଦେଖେଇ ଦଉଛେ ଇନୁ। ହ୍ୱାଇଟ ରେଡ୍ ରେ ରହବା। ଯାକେ ଦରକାର ଆପଣ ଇନୁ ସ୍କ୍ରିନଶଟ ମାରି ଦଉନ୍, ତାର ଫୁଲ ଫଟୋ ଦଉନ୍। କେନ୍ସି କଷ୍ଟମର କେ କିଛି ବି ନାଇଁ ଦେବାର, କାଇଁ ହେଲା ଯେ କାର ଦାଗ ଫାଗ ଲାଗି। ହଁ, ହଁ। ପୂଜା ପାଠ ର ଜିନିଷ ହେ ବୋଲି ହେଥିଲାଗି ଏଇ ଦେଖାବା। ଦେଖୁନ୍। ଏଇଟା ଗୁଟେ ଦେଖୁନ୍, ପ୍ୟାରଟ ଗ୍ରୀନ ରେ ବ୍ଲୁ। ଏଇଟା ମିନି ବୁଟି ଅଛେ। ବହୁତ ବଢିଆ ଲାଗବା। ବ୍ଲୁ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍। ଆଉ ତାର ପ୍ୟାରଟ ଗ୍ରୀନ ରେ ଆମର ବଡି ଆସବା ଦେଖୁନ୍। ଏଇଟା କେତେ ପଡବା ଏଇଟା? ଏଇଟା ବି ସେମ୍ 12,500। 12,500। ହ୍ୱାଇଟ ଟା ବି 12,500 ପଡବା। ଆଉ ଗୁଟେ ଦେଖୁନ୍, ଶାଢୀ ଦେଖୁନ୍ ଏଇଟା। ଏଇଟା ମାନେ ପୁରା ଲେମନ ୟେଲୋ ରେ ସ୍କାଏ ରହବା। ହଁ। ଏଇଟା ତ ପୁରା ହିରୋଇନ ମାନେ ତ ଏନ୍ତେ ଶାଢୀ ପ୍ରାୟ ପିନ୍ଧସନ୍ ଏନ୍ତେ। ପ୍ରାୟ ପିନ୍ଧସନ୍। ଦେଖୁନ୍, ଶାଢୀ ଦେଖୁନ୍, ପୁରା କେତେ ଗର୍ଜିୟସ୍ ଲାଗୁଛେ ପୁରା ଦେଖୁନ୍। ଏଇଟା ବି 12,500 ରେ ଆସିଯିବା। ଏଇଟା ଗୁଟେ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ରାମା ଗ୍ରୀନ ରେ ବ୍ଲୁ ଦେଖୁନ୍ ଏଇଟା। ଟେରାକୋଟା ଡିଜାଇନ ହେଇଛେ, ଏଚ୍ ଡିଜାଇନ। ବ୍ଲୁ କଲର ଆଞ୍ଚଲ ଆସିଯାଉଛେ, ଆଉ ରାମା ଗ୍ରୀନ ରେ ଆମର ବଡିଟା ଆସବା। ଏଇଟା ଅରିଜିନାଲ ହେ। ଏଇଟା ରେଟ୍ ରହବା 14,000 ଟଙ୍କା। 14,000 ଟଙ୍କା ପଡବା। ଯେତ୍କି ବି ଦେଖା ହଉଛି ସବୁ ଅରିଜିନାଲ ଦେଖା ହଉଛି ଦେଖୁନ୍ ଏନେ। ଦେଖୁନ୍। ଏଇଟା ଗୁଟେ ରେଡ୍ କଲର ଅଛି ଦେଖୁନ୍ ଏଇଟା। ବଡ ଡିଜାଇନ ରହବା। ଗ୍ରୀନ କଲର ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଆଉ ତାର ବଡିଟା ଦେଖୁନ୍। ତ ଇତାର ରେଟ୍ ବି ରହବା 12,000, ସରି, 14,000 ଟଙ୍କା ରହବା। ଦେଖୁନ୍, ଇତାର ରେଟ୍ 14,000 ଟଙ୍କା ରହବା ଦେଖୁନ୍ ଏଇଟା। ଏଇଟା ଗୁଟେ ଜିନା ପାଟ ଦେଖୁନ୍। ଏଇଟା ବି ବହୁତ ଫେମସ ଶାଢୀଟେ। ଜିନା ପାଟ ଦେଖୁନ୍ ଏଇଟା। ଏଇଟା ଆଞ୍ଚଲ ରହବା। ଏଇଟା ଆସବା ତାର ଫୁଲ ବଡି। ଏଇଟା ବି 14,000 ଟଙ୍କା ପଡବା। ଦେଖୁନ୍, 14,000 ଟଙ୍କା ପଡବା ଦେଖୁନ୍, ଜିନା ପାଟ ଦେଖୁନ୍। ଏଇଟା ଗୁଟେ ଅରେଞ୍ଜ ରେ ମେହେନ୍ଦି। ପୁରା ଏଇ କଲରଟା ୟୁନିକ କଲରଟେ। ଅଫିସିଆଲ କଲରଟେ। ଦେଖୁନ୍, ଅଫିସିଆଲ କଲର ପୁରା। ଆପଣ ଅଫିସ ପତରେ ପିନ୍ଧିକିନା ଯିବେ ବେଲେ ଆରାମ ସେ, ଆରାମ ସେ। ହେଇପାରବା ଏଇଟା। ଏଇଟା ବି ସେମ୍ ରହବା, 14,000 ଟଙ୍କା। 14,000 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୁଟେ ଦେଖୁନ୍। ଏଟାର ବ୍ଲାଉଜ ପିସ୍ ରେ ୱାର୍କ ରହବା। ଦେଖୁନ୍। ସେମ୍ ବର୍ଡର ଡିଜାଇନ ରହବା। ହଁ, ଏଥିରେ ବ୍ଲାଉଜ ପିସ୍ ରେ ୱାର୍କ ରହବା। ତାର କାମ ଟିକେ ଏକ୍ସଟ୍ରା ଆସି ବୋଲି ତାର କଷ୍ଟ ବି ଟିକେ ଏକ୍ସଟ୍ରା ଆସି। ଦେଖୁନ୍, ବ୍ଲାଉଜ ପିସ୍ ଦେଖୁନ୍ କେନ୍ତା ୱାର୍କ ଅଛେ ଦେଖୁନ୍ ପୁରା। ହେଲା? ତ ଇତାର ରେଟ୍ ରହବା 15,000 ଟଙ୍କା। 15,000 ଟଙ୍କା ରହବା। ଫୁଲ ବଡିଟା ଦେଖେଇଦେମା ଆଉଥରେ। ଦେଖୁନ୍, ଏଇଟା ଆସବା ଫୁଲ ବଡିଟା 15,000। ଆଉ ଗୁଟେ କଲର ଅଛେ ଆମର ପାଖେ। ଅଲରେଡି ଇଥର ଯୁଡେ, କାଲି ନ ହିଁ ଯୁଡେ କଲର ବିକିଛୁ। ତ ଆଉ ଯୁଡେ କଲର ଅଛେ। ଦେଖୁନ୍। ଦେଖୁନ୍। ଏଇଟା ଗୋଟେ ଗ୍ରୀନ କଲର ଅଛେ, ଏଇଟା ଦେଖୁନ୍। ଏଥି ବି ବ୍ଲାଉଜ ପିସ୍ ୱାର୍କ ରହବା। ଯାର ଆଞ୍ଚଲ ନାଇଁ ଦେଖାବାର, ସେମ୍ ହିଁ ରହବା। ସେମ୍ ରହବା ଏଇଟା। ଏଟା ବି ସେମ୍ 15,000 ଟଙ୍କାରେ ଆସିଯିବା। ଏଟା ବେବି ପିଙ୍କରେ ଅଛେ, ଦେଖୁନ୍ ଏଟା। ଦେଖୁନ୍, ଏଟା ଗୁଟେ ଫେନ୍ସି ପାଟ କହେସନ୍। ତାର ମାନେ ଅରିଜିନାଲ ପାଟ ହିଁ ହେ। ଆମର ସପ୍ଟା ଡିଜାଇନରେ ଦେଖୁନ୍। ହେଇଛେ, ଦେଖୁନ୍, ଆଁଚଲ। ଆଁଚଲ ଦେଖୁନ୍ କେନ୍ତା ଲାଗୁଛେ, ଦେଖୁନ୍ ପୁରା। ଏଟା ଆସବା ପୁରା ବଡି ପ୍ରିଣ୍ଟ। ଦେଖୁନ୍। ଏତାର ରେଟ୍ ରହବା 15,500 ଟଙ୍କା। 15,500 ଟଙ୍କା ରହବା। ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ ପୁରା। ଏଟା ଗୁଟେ ଦେଖୁନ୍। ଶାଢୀ ଦେଖୁନ୍ ପୁରା। ପୁରା ୟୁନିକ୍ କଲରଟେ ଦେଖୁନ୍। ପୁରା ରୟାଲ ଲୁକ୍ ଦେବା ପୁରା। ଦେଖୁନ୍। ମାନେ ପୁରା ଆଁଚଲ ଦେଖୁନ୍। ଲୁକ୍ କେନ୍ତା ପୁରା ଗର୍ଜିୟସ୍ ଲାଗୁଛେ ପୁରା ଦେଖୁନ୍। ଏଟା କେତେ ପଡବା ଏଟା? ତାର ରେଟ୍ ରହବା 15,500 ଟଙ୍କା। ଦେଖୁନ୍, 15,500 ଟଙ୍କା ପଡବା। ଦେଖୁନ୍, ପୁରା ଶାଢୀ ଦେଖୁନ୍, କେତେ ପୁରା ଲୁକ୍ ପୁରା ମାନେ ଝକାସ ଏଟା ଗୋଟେ ଲାଗୁଛେ ପୁରା। ରାନୀ କଲରରେ ଦେଖୁନ୍। ଏଟା ଗୋଟେ ଦେଖୁନ୍, ରାନୀ କଲରରେ ଗ୍ରୀନ କଲର ଆଁଚଲ ଆସିଯାଉଛେ ଦେଖୁନ୍। ଆଉ ରାନୀ କଲରରେ ଆମର ରାନୀ କଲରରେ ଇତାର ଗ୍ରୀନ ବଢିଆ ଲାଗ୍ସି, ବର୍ଡରଟା ବହୁତ ବଢିଆ ଲାଗ୍ସି। ଏଟା ବି 15,500ରେ ଆସିବା। 15,500 ଟଙ୍କା ପଡବା ଦେଖୁନ୍। ଏଟା ଗୋଟେ ଅରେଞ୍ଜରେ ବ୍ଲୁ। ଅରେଞ୍ଜରେ ବ୍ଲୁ ଆସିଯାଉଛେ ଦେଖୁନ୍ ଏନେ। କେନ୍ତା ଲାଗୁଛେ ଦେଖୁନ୍ ଶାଢୀ ପୁରା। ଅରେଞ୍ଜ କଲରରେ ବଡି ଆସିଯାଉଛେ ଆଉ ବ୍ଲୁ କଲରରେ ଆମର ଆଁଚଲ ଆସିଯାଉଛେ ଦେଖୁନ୍ ଏନେ। ଏଟା ବି 15,500ରେ ଆସିବା। 15,500 ଟଙ୍କା ପଡବା ଦେଖୁନ୍। ଏଟା ଗୋଟେ ନର୍ତ୍ତକୀ ପ୍ୟାଟର୍ନରେ ଅଛି ଦେଖୁନ୍। ଗର୍ଜିୟସ୍ ଲାଗୁଛେ ଏଟା। ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନରେ ଦେଖୁନ୍ ଏଟା। ନର୍ତ୍ତକୀ ମାନେ ଡ୍ୟାନ୍ସ କରୁଛନ୍ ଏନେ। ବ୍ଲୁ କଲର ଆଁଚଲ ଆସିଯାଉଛେ, ବ୍ଲୁ କଲର ବଡି ବି ଆସିଯାଉଛେ ନାଇଁ? ବ୍ଲୁ କଲରର ବଡି। ରନିଂ ଅଛେ ଆଁଚଲ ଆଉ ବଡି। ଇତାର ରହବା 16,000 ଟଙ୍କା। ଦେଖୁନ୍, 16,000 ଟଙ୍କା ପଡବା ଦେଖୁନ୍ ଏଟା। ରୁଦ୍ରାକ୍ଷ ବର୍ଡରରେ ଅଛେ ଏଟା। ଏଟା ଗୋଟେ ଦେଖୁନ୍, ଶଙ୍ଖ ପ୍ୟାଟର୍ନରେ ରହବା, ବଡ ଡିଜାଇନ ରହବା। ଦେଖୁନ୍, ପୁରା ଶଙ୍ଖର ପୁରା ବଡି ସାରା ଶଙ୍ଖ ଆଁଚଲ ଅଛେ। ବି ଦେଖୁନ୍, ଆଁଚଲ ପୁରା, ହଁ, ରେଡ ଆଁଚଲ ପୁରା ଦେଇଛେ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ଟେରାକୋଟା ୱାର୍କ ଅଛେ ଦେଖୁନ୍ ଏନେ ପୁରା। ଆଉ ଏଟା ଆପଣଙ୍କର ଯେନ୍ ଦେଉଲି ଦେଉଲି କାମ ହେଇଛେ, ଆଉ ବଢିଆ ଲାଗବା ଦେଖୁନ୍। ଦେଖୁନ୍, ଆଉ ତାର ବଡିଟା ଆଉଥରେ ଦେଖେଇଦେମା ଟିକେ। ବଡିଟା ଦେଖିଦଉନ୍ ଆଉଥରେ। ଦେଖୁନ୍। ତାର ବଡି ବି ପୁରା ଗର୍ଜିୟସ୍ ଲାଗବା। ପୁରା ପିନ୍ଧଲେ ଶଙ୍ଖ। ଶାଢୀ ତାର ମାନେ ଲାଗବା ପୁରା ୟୁନିକ୍। ଆମର ଯେନ୍ ଶଙ୍ଖ ଆଉ ସେ ମାଛର ଯେନ୍ ପଛଆଡେ ରହେ ସେ ଡିଜାଇନଟା, ଏଇ ଡିଜାଇନଟା। ଦେଖୁନ୍, ପୁରା ଶଙ୍ଖ, ପୁରା ମାଛ ପୁରା ମାନେ ଅଛନ୍, ପୁରା ବଡି ସାରା ଅଛି ପୁରା। ତାର ରେଟ୍ ପଡବା 16,500 ଟଙ୍କା। 16,500 ଟଙ୍କା ପଡବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ହେ। ଆଉ ଗୋଟେ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପୁରା ଆଉ ଗୋଟେ ଡିମାଣ୍ଡିଂ ଶାଢୀଟା ପୁରା। ବହୁତ ଗର୍ଜିୟସ୍ ଶାଢୀଟା। ଫୁଲ ଡିମାଣ୍ଡିଂ ହେ। ଫୁଲ ଡିମାଣ୍ଡିଂ ଏଇଟା ଦେଖୁନ୍। ଏ ଶାଢୀ ଖୁଜଲେ ବି ନାଇଁ ପାନ୍। ଏଟା ଆମର ନୁ ହିଁ ବହୁତ ମାନେ ରେୟାର ଆଏସି ଏଇଟା ମାନେ। ଏଟା ଆମର ନୁ ହିଁ ଖାଲି ପାଇବେ। ଦେଖୁନ୍। 16,500 ଟଙ୍କା। 16,500 ଟଙ୍କା ପଡବା ଦେଖୁନ୍ ଏଇଟା। ଏଟା ଗୋଟେ ହାଫ ଟିସୁରେ ଆସିଗଲା ଦେଖୁନ୍। ଦେଖୁନ୍, ଏଇଟା ଗୋଟେ ହାଫ ଟିସୁ ଦେଖେଇଦେମା ଗୋଟେ। ମେରୁନ୍ ଆଉ ପ୍ୟାରଟ ଗ୍ରୀନ ଟାଇପର ଡିଜାଇନ ବର୍ଡର ହବା। ହଁ। ଦେଖୁନ୍, ହାଫ ଟିସୁ ପୁରା। ସାଇନିଂ ଦେଖୁନ୍। ହାଫ ଟିସୁ ବୋଇଲେ ଆମର ଆଞ୍ଚଲଟା ହାଫ ଟିସୁ ମାନେ ଆଞ୍ଚଲ ଆଉ ବର୍ଡରଟା ଟିସୁ ରହିସି। ଆଉ ବଡିଟା ବଡିଟା ପୁରା ପିଓର ପାଟ ରହିବା ପୁରା। ଏଟାର ରେଟ୍ ପଡବା ମାତ୍ର 16,500 ଟଙ୍କା। 16,500 ଟଙ୍କା ପଡବା ଦେଖୁନ୍ ଏଟା। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଡବଲ ବର୍ଡର। ଦେଖୁନ୍, ଡବଲ ବର୍ଡରରେ ପିଓର ପାଟରେ ରହବା। ଏଟାର ହାଫ ଟିସୁ ବି ଆସି ଆମର ନୁ। ହଁ। ଦେଖୁନ୍, ଆଞ୍ଚଲ ଦେଖୁନ୍, ଗର୍ଜିୟସ୍ ଅଛେ ପୁରା। ଆଉ ତାର ବଡିଟା ଦେଖୁନ୍ ଆମର। ପୁରା ଡବଲ ସାଇନିଂ ରହବା। ପିଙ୍କ ଅରେଞ୍ଜର ସାଇନିଂ ରହବା। ସାଇନିଂ ରହବା ପୁରା। ଏଟା ପଡବା 17,000 ଟଙ୍କା। 17,000 ଟଙ୍କା ପଡବା ଦେଖୁନ୍ ଏଟା। ତାରପରେ ଏଟା ଗୁଟେ ଦେଖୁନ୍, ହାଫ ଟିସୁରେ। ତାର ଆମେ ଯେନ୍ ଦେଖେଇଥିଲା ସେ ପାଟର। ହଁ, ହଁ। ହେଟାର। ତାର ଆଉ ଗୁଟେ ଦେଖୁନ୍ ଏଟା। ଯେନ୍ ପାଟ ମୁହୁ ଯେନ୍ ଥିଲା ମିକ୍ସ ପାଟରେ, ତାର ଅରିଜିନାଲ ଏଇଟା। ଅରିଜିନାଲଟା ଦେଖୁନ୍ ଏଟା। ଡିଜାଇନଟା। ହାଫ ଟିସୁ ଏଟା ବି ଅଛେ ଦେଖୁନ୍। ଏଟା କେତେ ପଡବା ଏଟା? 17,500 ଟଙ୍କା। 17,500 ଟଙ୍କା ପଡବା ଦେଖୁନ୍ ଏଟା। ତାରପରେ ଆଉ ଗୁଟେ ଦେଖୁନ୍। ଧଡ଼ି ସପ୍ଟାରେ ରହବା। ଧଡ଼ି ସପ୍ଟା ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ପୁରା। ଏଟାର ଆଞ୍ଚଲ ଦେଖୁନ୍। ବ୍ଲୁ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍। ଆଉ ଗ୍ରୀନ କଲରର ଆମର ଆସିଯାଉଛେ ତାର ବଡିଟା। ହଁ, ପ୍ୟାରଟ ଗ୍ରୀନ ରହବା। ଏଟାର ରେଟ୍ ରହବା ମାତ୍ର 17,500 ଟଙ୍କା ରହବା। 17,500 ଟଙ୍କା ରହବା ଦେଖୁନ୍ ଏଟା। ତାରପରେ ଏଟା ଗୁଟେ ଦେଖୁନ୍। ଏଟା ତ ଆମର ଗର୍ଜିୟସ୍ କଲେକ୍ସନ। ବେବି ପିଙ୍କରେ ଅଛେ। ବହୁତ ଚଲଛି, ହଁ, ବହୁତ ଚଲଛି। ଦେଖୁନ୍, ଏଟା ଆମର ଆସିଯାଉଛେ ପିଙ୍କ କଲର। ରାନୀ କଲରରେ। ରାନୀ କଲର ତାର ଆଞ୍ଚଲ ଆସିଯାଉଛେ। ପିଙ୍କ ବଡି ରହବା। ଏଟା ବି ହାଫ ଟିସୁ ଏଟା। ହାଫ ଟିସୁ। ଏଟାର ରେଟ୍ ପଡବା ମାତ୍ର 17,500 ଟଙ୍କା। ଦେଖୁନ୍, 17,500 ଟଙ୍କା ପଡବା ଏବେକା, ଦେଖୁନ୍ ଏଟା। ତାରପରେ ଆମର ଆଉ ଗୁଟେ ସମ୍ବଲପୁରୀର ଟ୍ରେଡିସନାଲ ଶାଢ଼ୀଟା। ଟ୍ରେଡିସନାଲ ଶାଢ଼ୀ। ମହୁଲ ବେଟା ଶାଢ଼ୀ ଦେଖୁନ୍। ଯେନ୍ଟା ହେଲା କି ଆମର ଗାଁ ଗହଳିର ଦୃଶ୍ୟକେ ଦର୍ଶାସି। ମହୁଲ ବେଟା ଶାଢ଼ୀ ଦେଖୁନ୍ ଏଟା। ମହୁଲ ବେଟା। ଦେଖୁନ୍, ଆଞ୍ଚଲ। ଦେଖୁନ୍, ଆଞ୍ଚଲଟା। ଆଞ୍ଚଲ ବି ପୁରା ସିନେରୀ ଆଞ୍ଚଲ ଦେଇଛେ। ଦେଖି ହଉଛେ ଦେଖୁନ୍, ପୁରା ସିନେରୀ ଆଞ୍ଚଲ ଦେଇଛେ ଦେଖୁନ୍ ପୁରା। ତାରପରେ ଏଟା ତାର ବଡିଟା ଆସବା ପୁରା ଦେଖୁନ୍। ମହୁଲ ବେଟୁଛନ୍ ପୁରା ଦେଖୁନ୍। ମହୁଲ ବେଟୁଛନ୍ ଦେଖୁନ୍ ଏନେ। ତାପରେ ଭରୁଛନ୍ ବି ମହୁଲ ଗୁଡାକ। ଏଟା ଆସବା 17,500 ଟଙ୍କା। 17,500 ଟଙ୍କା ପଡବା ଦେଖୁନ୍ ଏଟା। ତ ଆମର ଭିଡିଓର ଲାଷ୍ଟ କଲେକ୍ସନ ଦେଖମା। ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ ଏଟା ଗୁଟେ ଦେଖୁନ୍ ଏଟା। ଆମର ପାଖେ ଆଉ ବି ଅଛେ ଅରିଜିନାଲ ମିକ୍ସରେ। ଏଟା ରଖା ହେଇଛେ ଦେଖୁନ୍। ଆପଣ ନେଇ ପାରବେ, ଘରକେ ଆସିକରି ବାଛିକରି ନେଇ ପାରବେ। ଭିଡିଓରେ ବେଶୀ ଲଙ୍ଗ ଭିଡିଓ ହେଇ ନାଇଁ ପାରେ ବୋଲି ଏଥିଲାଗି ଗୁଟେ ଭିଡିଓରେ ନାଇଁ ଦେଖୁ। ହଁ। ତ ଯେନ୍ଟା ନୂଆ କଲେକ୍ସନ ଆଇଥିସି ହେଟା ହିଁ ଖାଲି ଦେଖାଏ। ଦେଖୁନ୍, ଏଟା ଗୋଟେ କଫି କଲର ଆଞ୍ଚଲ ଆସିଯାଉଛେ। ଆର ତାର ବଡିଟା ଦେଖୁନ୍, ପୁରା ୟୁନିକ୍ ଶାଢ଼ୀଟିଆ। ଇ ଶାଢ଼ୀଟା କାହିଁ ମିଲନ ଶାଢ଼ୀ, ମିଲନ। ହଁ, ଇ ଶାଢ଼ୀଟା କାହିଁ ନା ଦେଖିଥିବେ ଏଇଟା। ଇତାର ରେଟ୍ ରହବା 20,500 ଟଙ୍କା। 20,500 ଟଙ୍କା। ଦେଖୁନ୍ ଶାଢ଼ୀ ଦେଖୁନ୍ କେତେ, ଏଇଟା ଦାଣ୍ଡିଆ ବୋଧେ ଏଇଟା। ଦାଣ୍ଡିଆ ଶାଢ଼ୀ। ଦାଣ୍ଡିଆ ଶାଢ଼ୀ ଏଇଟା ନା? ହଁ। ଦାଣ୍ଡିଆ ଡ୍ୟାନ୍ସ କରୁଛନ୍ ଦେଖୁନ୍, ଏନେ ଅଛେ ଢୋଲ ଫୋଲ, ଦାଣ୍ଡିଆ ଶାଢ଼ୀ ନେ କରୁଛନ୍। ଏଇଟା ଆମର ଭିଡିଓର ଲାଷ୍ଟ କଲେକ୍ସନ। ଇନେ ତ ଆହୁରି ବି ମାନେ ବହୁତ ସାରା ଶାଢ଼ୀ ଅଛେ, ଇନେ ଆସିକିନା ବି ଚଏସ୍ କରିକିନା କଟନ ସବୁ ପାଇ ପାରବେ। ଚଏସ୍ କରିକିନା ନେଇ ପାରବେ। ଘରକେ ଆସୁନ୍, ଆରାମ ସେ ନେଇ ପାରବେ। ଆଉ ଯେନ୍ ମାନେ ଅନଲାଇନ ଅର୍ଡର କରୁଛନ୍, ତାଙ୍କର ଲାଗି ସୁବିଧା କରାହେଇଛେ ଏଇଟା କି, ତାର ମାନେ ଶାଢ଼ୀ ସେମାନେ ବି 50-60ଟା ଦେଖି ପାରଲେ ଆରାମ ସେ ଚଏସ୍ କରିକିନା ନେଇ ପାରବେ। ଆଚ୍ଛା, ଆମର କୋରିୟର ଚାର୍ଜେସ୍ କେତେ କାଣା ରହବା ଟିକେ ବତେଇ ଦେମା ଟିକେ। ଚାର୍ଜେସଟା ମାତ୍ର 70 ଟଙ୍କା ଲାଗ୍ସି, ଯେନ୍ଟା କୋରିୟରରେ ପଠା ହଉଛି। ଆଚ୍ଛା, ଆଉ ଓଡ଼ିଶା ବାହାରେ ବି 70 ଟଙ୍କା ଲାଗବା? ଓଡ଼ିଶା ବାହାରେ 100 ଟଙ୍କା ଲାଗବା। 100 ଟଙ୍କା ଲାଗବା। ଓଡ଼ିଶା ଭିତରେ 70 ଟଙ୍କା, ଓଡ଼ିଶା ବାହାରେ 100 ଟଙ୍କା ଲାଗବା। ତ ଏଇଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ। ଭିଡିଓ ଯଦି ଭଲ ଲାଗିଥିବ, ଲାଇକ୍, କମେଣ୍ଟ, ସେୟାରଟା କରିବେ, ଚ୍ୟାନେଲ ନୂଆ ଥିଲେ ସବସ୍କ୍ରାଇବ କରିବେ। ଜୁହାର, ଜୟ ମା ସମଲେଇ।